ଗଣେଶ ଭାଇକେ ଏନ୍ତା କାଁ ହେଇଗଲା ଯେ ସେ ବେହୋସ୍ ହେଇଗଲା? ତ hello guys, welcome back to my new vlog. ଇଟା ଯତ୍ରା ଦିନେ ଘିନିଥିଲି ଚୁଡ଼ି ହେ। ଆଉ ଗଣେଶ ଭାଇ ଆଉ ମୁଇଁ ବାହାରି ଯାଇଛୁଁ ଗୁଟେ ଜାଗାକେ ଯିବାର୍ ଲାଗି। ଆଉ ଭାଇମାନେ ସ୍କୁଲ ଯାଉଛନ୍। ଆଉ ବାଟେ ଗଲା ବେଲେ ଇଟା ଗଣେଶ ଭାଇ ନାସ୍ତା କରବି କହିଲେ ଆଉ ନାସ୍ତା କଲେ। ଆଉ ସେନୁ ବାହାରି ଗଲୁ ଆମେ ଆମର୍ ଲୋକେସନ୍‌କେ ଯିବାର୍ ଲାଗି। ଗଲା ବେଲେ ବାଟେ ଇଟା ଦୁକାନ୍‌ନେ ଗୁଟେ ଅଟକି ଯାଇଛୁଁ, ଚକୋଲେଟ୍ ଖାଇ ମନ୍ ଲାଗୁଥିଲା, ସେଥିର୍ ଲାଗି। ଆଉ ସେନୁ ଆମେ ବାହାରି ଗଲୁ ଆମର୍ ଲୋକେସନ୍ ନେକେ ଯିବାର୍ ଲାଗି। ଆଉ ଗଣେଶ ଭାଇ ତ ବାଇକ୍ ଚଲଉଛନ୍, ବଲେ ମୁଇଁ ପଛ୍ ଆଡ଼େ ଭିଡିଓ ବନଉଛେଁ। 1.5 ଘଣ୍ଟା ସଫର କରଲା ବାଦ ଫାଇନାଲି ମାମୁଁ ଘର୍ ନେକେ ପହଞ୍ଚି ଯାଇଥିଲୁ। ଆଉ ଝିଅମାନେ ବି ଥିଲେ, ଆଉ ଇଟା ଭାଇ ଛୁଆଟେ। ଆଉ ଗଣେଶ ଭାଇ ନେ କଥା ଲାଗୁଛନ୍ ତାଙ୍କର୍ GF ସଙ୍ଗେ। ଆଉ କଥା ଲାଗି ଲାଗି କେତେଖନ୍ ଶୁଇ ପଡଲେ ସେଟା ଜନା ନି ପଡଲା। ଆଉ ଇଟା ଶୁଇ ପଡି ଯାଇଛେ ସେ, ବେହୋସ୍ ନି ହେଇ, ଶୁଇ ପଡିଛେ। ମୁଇଁ ଇନେ ବାହାରେ ଖଟେ ବସିଥିଲି, କେତେ ବଢିଆ ପବନ ଦଉଥିଲା। ଆଉ ଆକ୍ଚୁଆଲିରେ ଆମେ ଆସି ଯାଇଥିଲୁ ଝିଅ ଘର୍ ନେକେ, ଆଉ ମୋର୍ ଆଇ ଜଣେ ଖରାପ ହେଇଯାଇଛନ୍ ତ, ବୋଲେ ଏଟା କାର୍ଡ ଦେଇକାଞ୍ଜେ ପଲେଇ ଆସି ଯାଇଥିଲୁ। ଆଉ ଇନେ ଝିଅ ଘରେ ରାନ୍ଧିଥିଲେ ବୋଲେ ତାଙ୍କର୍ ନୁକେ ଏନେ ଖାଇକରି ଆମେ ବାହାରି ଯାଇଥିଲୁ ଆଉ ଗୁଟେ ଜାଗା ନେକେ ଯିବାର୍ ଲାଗି। ଇ ବ୍ୟାନର୍‌କେ ଦେଖୁଛ କାଏନା ଲେଖା ହେଇଛେ? ଇ ଜାଗାକେ ଆମେ ଆସି ଯାଇଛୁଁ ସଲଗାବୁଲ। ଆଉ ଇନେ ବି ମାମୁଁ ଘର୍ ନେକେ କାର୍ଡ ଦେଇକାଞ୍ଜେ ପଲେଇ ଆସି ଯାଇଥିଲୁ। ହରବରୀରେ ଭଲସେ ଭିଡିଓ ସୁଟ୍ କରି ନି ପାରଲି ଇ ଜାଗା ନେକେ। ଆଉ ଇଟା ଗଣେଶ ଭାଇ ସଙ୍ଗେ ଆମେ ପଲେଇ ଆସି ଯାଇଛୁଁ ବାଇଗନବୁଡ। ଆଉ ଇଟା ହେନ ରାସ୍ତା ହେ। ବାଇକ୍ ଥି ବସି ବସି ବହୁତ ଥକା ଲାଗୁଥିଲା ବୋଲେ ଇନେ ରାସ୍ତା ନେକେ ଅଟକି ଯାଇଥିଲୁ। ଆଜିର୍ ଲାଗି ଏତ୍କି ଥାଉ, ଆଉ ଗୁଟେ ଫିର୍ ଭେଟମା ନେକ୍ସଟ ଭ୍ଲଗ୍‌ରେ। ଫଲୋ କରି କରି ରଖିଥିବ।